ହ୍ୟାଲୋ ଗାଇସ୍, ନମସ୍କାର। Welcome back to my YouTube channel Rahul vlog ଚ୍ୟାନେଲ୍‌କେ ଆପଣମାନକେ ସବକେ ସ୍ୱାଗତ। ଆପଣମାନେ ଜାନିଥିବେ, ଆଜି ପ୍ରମିସ୍ ଡେ ଅଛେ। ତ ପ୍ରମିସ୍ ଡେର ଷ୍ଟାଟସ୍ ଆଉ ଫଟୋ କେନ୍ତାରି ବନାବେ, ତାମାନେ ସାର୍ଟ କେନ୍ତାରି ଆପଣଙ୍କର ନାଁ ଲେଖିକରି, ନାଁରେ କେନ୍ତାରି ଆପଣଙ୍କର ଝିଅର ନାଁ ଲେଖିପାରବେ, ସେ ବାବଦେ ମୁଇଁ ଆପଣମାନକେ ବତାମି। ତ ଆପଣମାନଙ୍କର ଲାଗି ଏନ୍ତା ବେଷ୍ଟ ଆପ୍ଲିକେସନ୍ ଗୁଟେ ନେଇକରି ଆଇଛେଁ, ଯେନ୍ଟା କି ପ୍ଲେ ଷ୍ଟୋରରେ ଆଭେଲେବଲ୍ ଅଛେ। ତ ସେନୁ ଯାଇକରି ଆପଣମାନେ ଯାଇକରି ଇଜିଲି ଡାଉନଲୋଡ୍ କରିପାରବେ। ତ ଫାଇନାଲି ମୁଇଁ ଇନ କହେବାର୍‌କେ ଚାହୁଁଛେ କି ଆପଣମାନେ ଆପଣଙ୍କ ୱାଇଫ୍ ନାଁ ଦେଇକରି ବି ତା ଫଟୋଟା କ୍ରିଏଟ୍ କରିପାରବେ। ତ କିଛି ନି ଜାନଲେ ଆପଣମାନକେ ଫାଇନାଲି ମୁଇଁ ବତେଇ ଦେବାର୍ ଲାଗି ଚାହୁଁଛେ କି ପ୍ଲେ ଷ୍ଟୋରକେ ଯିବେ, ପ୍ଲେ ଷ୍ଟୋରନ BING search କରବେ, ତ ବିଙ୍ଗ ଆପ୍ଲିକେସନ୍ ଆସିଯିବା, ସେନୁ ଇନଷ୍ଟଲ୍ କରବେ। ଇନଷ୍ଟଲ୍ କଲା ପରେ ଇମେଲ୍ ଆଇଡି ଦେବେ। ଇମେଲ୍ ଆଇଡି ଦେଲା ପରେ ଆପଣଙ୍କ ଇମେଲ୍ ଆଇଡିରେ ଗୁଟେ OTP ଯିବା, ତ ସେ OTPକେ ସେନ ତାମାନେ ଦେଇଦେବେ। ଦେଇ ସାରିଲା ପରେ ଲଗ୍ଇନ୍ ହେଇଯିବା। ଲଗ୍ଇନ୍ ହେଇ ସାରିଲା ପରେ ଉପରକେ ଟିକେ ସ୍କ୍ରଲ୍ ଡାଉନ୍ କଲେ ତଲେ ଲେଖା ହେଇଥିବା କ୍ରିଏଟ୍ ଇମେଜ୍। ତ କ୍ରିଏଟ୍ ଇମେଜ୍‌ରେ କ୍ଲିକ୍ କରି କରି ମୁଇଁ ଯେନ୍ ଲିଙ୍କଟା ଗୁଟେ କାର୍ଟୁନ୍ ଟାଇପ୍‌ର ବନେଇଛେଁ, ଦେଖିପାରୁଥିବେ ଏଇଟା, ଆର୍ ଗୁଟେ ବନେଇଛେଁ, ଏଇଟା ଦେଖିପାରୁଥିବେ ଲେହେଙ୍ଗା ଟାଇପ୍‌ର। ତ ଇ ଦୁଇ ଟାଇପ୍‌ର ମୁଇଁ କେନ୍ତାରି ବନେଇ ପାରବେ, ସେନ ଦେଇକରି ଡିସ୍କ୍ରିପସନ୍ ତଲେ ଲିଙ୍କ ଦେଇଦେମି, ସେନ ଯାଇକରି ଆପଣମାନେ କପି କରିକରି ସେନ ପେଷ୍ଟ କରବେ। ପେଷ୍ଟ କରିକରି କ୍ରିଏଟ୍‌ନ କ୍ଲିକ୍ କଲା ପରେ ଆପଣଙ୍କର ଫଟୋଟା ବନିଯିବା। ତ ଚାରଟା ଫଟୋ ଗୁଟେ ଟାଇମ୍‌ରେ ବନବା, ତ କ୍ରିଏଟ୍‌ରେ ମାରବେ, ଫେର୍ ଅଲଗାଟା ବନିକରି ଆସବା। ତ ଆପଣମାନେ ଯଦି ଚ୍ୟାନେଲ୍‌କେ ନୂଆ ଅଛନ୍ ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅନ୍, ବେଲ୍ ଆଇକନ୍‌କେ ଦବେଇ କରି ନୋଟିଫିକେସନ୍ ଅଲ୍ ସିଲେକ୍ଟ କରିଦିଅନ୍, ଯେନ୍ଟା କି ନୂଆ ଭିଡ଼ିଓ ଅପଲୋଡ୍ କରମି ସବୁଠାନୁ ଆପଣମାନଙ୍କର ନିକେ ପହଞ୍ଚି ପାରବା। ତ ଫାଇନାଲି ଆଉ ମୋର୍ ହ୍ୱାଟ୍ସଆପ୍ ନମ୍ବର ବି ତଲେ ଦେଇଦେମି ଡିସ୍କ୍ରିପସନ୍, ସେନୁ ଯାଇକରି ଆପଣମାନେ କମେଣ୍ଟ ବକ୍ସରେ କମେଣ୍ଟ ବି କରି କରି ତାମାନେ ନାଁ ଆଉ ଆପଣଙ୍କର ନାଁ, ଆପଣଙ୍କର ଜିଏଫ୍‌ର ନାଁ ବି ଦେଇକରି ମତେ କମେଣ୍ଟ କଲେ ମୁଇଁ ବନେଇ କରି ପଠେଇ ପାରମି। ଆଉ ହ୍ୱାଟ୍ସଆପ୍ ନମ୍ବର ବି ଅଛେ, ହ୍ୱାଟ୍ସଆପ୍ ନମ୍ବରରେ ମତେ ବି କଣ୍ଟାକ୍ଟ କରିପାରବେ ଯଦି ବନେଇ ନି ଜାନବେ ବେଲେ। ତ ସେଥିର୍ ଲାଗି ମୁଇଁ କହିଦେବାର୍ ଲାଗି ଚାହୁଁଛେ। ତ ଷ୍ଟାଟସ୍ ବି ଏବେ ଟ୍ରେଣ୍ଡରେ ଚାଲିଛେ, ଦେଖିପାରବ AI photo ସବୁ, ସାର୍ଟ ମାନକେ ନାଁ ଲେଖା ହେବାରଟା, ଗାର୍ଲଫ୍ରେଣ୍ଡର ନାଁ ଲେଖା ହେବାରଟା ସବୁ ଭାଇରାଲ ହଉଛେ। ତ ସେଥିର୍ ଲାଗି ମୁଇଁ ଆପଣମାନକେ କହୁଛେ କି ଜଲ୍ଦି ଜଲ୍ଦି ଯାଉନ୍, ଧର ପ୍ରମିସ୍ ଡେରେ ଆପଣଙ୍କ ୱାଇଫ୍ କିମ୍ବା ଗାର୍ଲଫ୍ରେଣ୍ଡ ନିକେ ସେୟାର କରୁନ୍ ନିଜର ନାଁ ଲେଖିକରି ସାର୍ଟରେ। ତ ଚାହିଁଲେ 5 ମିନିଟ୍‌ରେ ଫଟୋ କ୍ରିଏଟ୍ କରିପାରବେ, ଷ୍ଟାଟସ୍ ବି ଦେଇପାରବେ। ତ ଜଲ୍ଦି ଜଲ୍ଦି ଭିଡ଼ିଓକେ ଦେଖୁନ୍ ଆଉ ସେୟାର କରୁନ୍, ସବସ୍କ୍ରାଇବ୍ ବି କରିଦଉନ୍ ଚ୍ୟାନେଲ୍‌କେ, ଆଉ ଫଟୋ କ୍ରିଏଟ୍ କରିକରି ଜଲ୍ଦି ଷ୍ଟାଟସ୍ ଦେଇଦଉନ୍। ତ ଫାଷ୍ଟ ସେଥିର୍ ଲାଗି ମୁଇଁ ଆପଣମାନକେ ବତେଇଦେମି। ଭୁଲବେନି, ଆଜି ପ୍ରମିସ୍ ଡେ, ମୋର୍ ତରଫରୁ ସବକେ ହ୍ୟାପି ପ୍ରମିସ୍ ଡେ। ତ ରହୁଛେ, ନମସ୍କାର, ଜୟ ମା ସମଲେଇ, ଜୟ ମା ଘସନ ଦେବୀ, ବନ୍ଦେ ମାତରମ୍।